ଦେଖୁନ୍, କଳାହାଣ୍ଡି ଜିଲ୍ଲାର ଯେନ୍ ଗୋଲାମୁଣ୍ଡା ବ୍ଲକ ରହିଛେ, ଗୋଟେ ମରୁଡ଼ି ପ୍ରପୀଡ଼ିତ ବ୍ଲକ ହେ। ଇନେ ଚାଷୀ ମାନକର ବିଭିନ୍ନ ସମୟରେ ବିଭିନ୍ନ ଇସ୍ୟୁ ସବୁ ଥିସି, କାରଣ ଇନେ ଭେଜିଟେବୁଲ ଚାଷ କହନ୍, ଧାନ ଚାଷ କହନ୍, କିମ୍ବା ଡାଲି ଜାତୀୟ ଫସଲ କହନ୍, ବିଭିନ୍ନ ଫସଲ ଲାଗି କଳାହାଣ୍ଡି ଜିଲ୍ଲାର ଗୋଲାମୁଣ୍ଡା ବ୍ଲକର ଗୋଟେ ସ୍ୱତନ୍ତ୍ରତା ରହିଛେ। ଆର୍ ଆଜି ଗୋଟେ ଦୃଶ୍ୟ ଆପଣମାନକେ ମୁଇଁ ଦେଖାବାକେ ଚାହୁଁଛେ। ଦେଖୁଛନ୍, ଇ ଯେନ୍ ଅଛନ୍ ଚାଷୀ ମାନେ, ଧାଡ଼ି ଧାଡ଼ି କରି ସାଇକେଲ ସେମାନେ ଧରିଛନ୍। ଆଉ ଇ ଯେନ୍ ସାଇକେଲ ଧରିଛନ୍, ଇମାନେ ସିଧାସଳଖ କେବଲ ଯେ ଗୋଲାମୁଣ୍ଡାନୁ 500 କିଲୋମିଟର ସାଇକେଲରେ ଭୁବନେଶ୍ୱର ତକ୍ ଯାତ୍ରା କରବେ। ତେବେ କାଏଁଥିର୍ ଲାଗି, କାଏଁ ନୌବତ ଆଏଲା ଯେ ଇମାନକେ ସାଇକେଲ ନେ ଯାତ୍ରା କରବାକେ ପଡୁଛେ? ତ ଆମେ ସିଧାସଳଖ ଯିମା, ବିଭିନ୍ନ ଚାଷୀ ଯେନ୍ ମାନେ ଚାଷୀ ସଂଗଠନ ଅଛନ୍, ଚାଷୀ ମାନେ ବି ଅଛନ୍, ସେମାନଙ୍କର କହେମା। ଆଜ୍ଞା, କାଁ ହେଲା ଯେ ଆଜି ଏତେ ବଡ଼ ଯାତ୍ରା କରୁଛ? ଆମେ ଯେନ୍ ପୂର୍ଣ୍ଣିମା ହେଇଛେ, ଆଠଟା ଦାବି ଲେଖିଛୁ, ଆମର ଆଠଟା ଦାବି ପୂର୍ଣ୍ଣିମା ହେଲେ ଫିରମୁ। କାଁ କାଁ ସମସ୍ୟା ଅଛି ଆଜ୍ଞା ଚାଷୀ? ଚାଷୀର ତ ଆମର ଗୋଲାମୁଣ୍ଡା ବ୍ଲକରେ ବହୁତ ସମସ୍ୟା ଅଛି। ଆମକେ ମୁଗ୍ ଯେତେବେଲେ ପୂର୍ବ ବର୍ଷ କୁହି ଗଲା, କୁହି ଗଲାକେ ଆମେ ଦାବି କଲୁ ଯେ କଲେକ୍ଟର ତକ୍ ପୁନି ଗଲୁ, ସେ ମିଲିବ ବୋଲିକରି ଲେଖିଦେଲା, ସେ ଆଜି ପର୍ଯ୍ୟନ୍ତ ସେ ମୁଗ୍ ମିଲିବ ନାହିଁ। ପାଣି ଅସୁବିଧା ବୋଲିକରି ରିପୋର୍ଟ ଦେଇଥିଲୁ, ପାଣି ଆମର ବ୍ଲକରେ କୌଣସି ପାଣି ଲାଗିଲାନି, ସ୍ୱର୍ଗର ଆଶ୍ରା। ସେଥିର୍ ପାଇଁ ଦାବି ଧରିକରି ଆମେ ଯାଉଛୁ ଆଜ୍ଞା। ଆପଣ ଶୁଣୁଥିଲେ ଯେ ଚାଷୀମାନେ ବର୍ତ୍ତମାନ ବାହାରିଛନ୍ ଆଉ ପୁରା ସାଇକେଲରେ ସେମାନେ 500 କିଲୋମିଟର ଯାଇକିରି ଭୁବନେଶ୍ୱର ପହଞ୍ଚବେ। ତ ଇ ଯେନ୍ ସାଇକେଲ ଯାତ୍ରାର ଯିଏ ମାନେ ଲିଡ଼ିଂ ନଉଛନ୍, ସାହୁଲ ମଙ୍ଗରାଜ, ତାଙ୍କର ବି ପ୍ରତିକ୍ରିୟା ନେମା। ଆଜ୍ଞା, କାଁ ହେଲା, କେଁ କେଁ ଦାବି ଧରିକରି ଯାଉଛନ୍, କେତେ ଦିନର ଇଟା ସାଇକେଲ ଯାତ୍ରା ରହେବା, କେତେ କିଲୋମିଟର ଯିବେ ଇଟା? ଦେଖନ୍, ବାରମ୍ବାର ପ୍ରଶାସନକେ ଆମର ସବୁ ଦାବି ଜଣାଲା ପରେ ଆମେ ବିଫଳ ହେଲା ପରେ ଆଜି ବାଧ୍ୟ ହେଇକରି ଗୋଟେ ଚରମ ନିଷ୍ପତ୍ତି ନେଇଛୁଁ। ଗୋଲାମୁଣ୍ଡାରୁ ଭୁବନେଶ୍ୱର 500 କିଲୋମିଟରକୁ ଆମେ ସାଇକେଲ ମାଧ୍ୟମରେ ଯାତ୍ରା କରମୁ ଆଉ ମହାମହିମ ରାଜ୍ୟପାଳ ଏବଂ ମାନ୍ୟବର ମୁଖ୍ୟମନ୍ତ୍ରୀ ଶ୍ରୀ ମୋହନ ଚରଣ ମାଝୀକେ ଦେଖା କରମୁ ଆଉ ଗୋଲାମୁଣ୍ଡା ବ୍ଲକର ଆଠ ଗୁଟି ଚାଷୀମାନଙ୍କର ଦାବିକେ ନେଇକରି ଉପସ୍ଥାପନ କରମୁ। ଗୋଲାମୁଣ୍ଡା ବ୍ଲକ ଗୋଟେ ଆପଣମାନେ ଜାଣିଛନ୍, ସଦା ସର୍ବଦା ଗୋଟେ ମରୁଡ଼ିର ଶିକାର ହେଉଥିବାର ବ୍ଲକ ହେ। ଇନେ 80 ଭାଗ ଲୋକ ଚାଷୀ ଲୋକ, ଚାଷ ଉପରେ ନିର୍ଭର କରସନ୍। ଗତ ବର୍ଷ 2024-25 ମସିହାରେ ମୁଗ୍ ଚାଷୀମାନେ ବ୍ୟାପକ ଭାବେ କ୍ଷୟକ୍ଷତି ସହିଥିଲେ। ସେମାନେ ଇନ୍ସୁରାନ୍ସ କରିଥିଲେ। ସେ ଇନ୍ସୁରାନ୍ସ ବାବଦରେ 2024 ମସିହାଟା 2025 ମସିହାର ଅକ୍ଟୋବର ମାସ ଭିତରେ ପଇସା ପାଇଯିବାର କଥା ଚାଷୀ। ଆଜି ପର୍ଯ୍ୟନ୍ତ ସେମାନେ ଟଙ୍କାଟା ପାଇ ନି ପାରବାର୍। ଅନ୍ୟପଟେ ଗୋଲାମୁଣ୍ଡା ବ୍ଲକରେ ବାରମ୍ବାର ମରୁଡ଼ି ହେଉଥିଲେ ବି ଇନେ ଉଦନ୍ତୀ ନଦୀରେ ବ୍ୟାରେଜ ନିର୍ମାଣ କରବା ଲାଗି ବାରମ୍ବାର ଦାବି କଲା ପରେ ବି କୌଣସି ଲୋକ ସରକାର ଆମର ପଦକ୍ଷେପ ଗ୍ରହଣ ନାଇଁ କରବା। ଅନ୍ୟପଟେ ମେଗାଲିଫ୍ଟ ଯୋଜନାରେ ଯେନ୍ ପାଣି ଚାଷୀକେ ଯୋଗେଇ ଦେମୁ ବୋଲିକରି କହୁଛନ୍, ସେଟା ବି ସମ୍ପୂର୍ଣ୍ଣ ନାଇଁ ହେଇପାରବାର୍, ଚାଷୀକେ ପାଣି ଯୋଗେଇ ନାଇଁ ଦେବାର୍। ଚାଷୀ ବହୁଳ ଅଞ୍ଚଳ ଯେହେତୁ ଗୋଲାମୁଣ୍ଡା, ଇନେ ଗୋଟେ ଭୋକେସନାଲ କଲେଜ କିମ୍ବା ପଲିଟେକ୍ନିକ କଲେଜଟା ହଉ। ଆଉ ଇ ଭଳିଆ ଗୋଟେ ଆଠଟା ଦାବି ନେଇକରି ଆମେ ଆଜି ସାଇକେଲ ଯାତ୍ରାରେ ଯାଉଛୁ। ଆର୍ ନିଶ୍ଚିତ ଭାବରେ ଆମେ ଆଶାବାଦୀ ଯେ ମାନ୍ୟବର ମୁଖ୍ୟମନ୍ତ୍ରୀ ଆମର ଦାବିକେ ସେ ମାନି ନେବେ, ଆର୍ ନିଶ୍ଚିତ ଭାବରେ ଆଉ ଆମ ଚାଷୀମାନଙ୍କର ବିଜୟ ହେବ ବୋଲିକରି ଆଶା ରଖୁଛୁ। ନିଶ୍ଚିତ ଭାବେ ଆପଣ ଶୁଣୁଥିଲେ, ଇହାଦେ ଯେନ୍ ସାଇକେଲ ରହିଛେ, ସେ ସାଇକେଲରେ ଆପଣ ଦେଖିପାରୁଥିବେ 1ରୁ 8ଟା ଦାବି ଇନର ଲେଖା ହେଇଛେ। ତ ଯେନ୍ଟା କହୁଛନ୍ ଚାଷୀମାନଙ୍କର ବିଭିନ୍ନ ସମସ୍ୟା, ଇନର ଏଜୁକେସନ ସମସ୍ୟା, MSME ପାର୍କର କଥା କହନ୍, ପୋଷ୍ଟମର୍ଟମ ସେଣ୍ଟର କହନ୍, ବିଭିନ୍ନ ଦାବି, ଚାଷୀଙ୍କର ବିଭିନ୍ନ ଦାବି। କେବଳ ଚାଷୀର ଚାଷ ନାଇଁ, ସେ ଚାଷ ସାଙ୍ଗେ ଏଜୁକେସନ, ହସ୍ପିଟାଲ, ବିଭିନ୍ନ ଫେସିଲିଟିର ଦାବିକେ ନେଇକିରି ବର୍ତ୍ତମାନ ଯେନ୍ ଚାଷୀ ସଂଗଠନର ବିଭିନ୍ନ କର୍ମକର୍ତ୍ତା ସାଇକେଲରେ ଭୁବନେଶ୍ୱର ବାହାରିଛନ୍। ତେବେ ଇମାନଙ୍କର ଦାବି କେତେ ଫଳପ୍ରଦ ହେବା, ତାହା ଦେଖବାକେ ବାକି। କଳାହାଣ୍ଡି ଜିଲ୍ଲା ଗୋଲାମୁଣ୍ଡାନୁ ଇଙ୍ଗିତ ପଣ୍ଡା, OTV, ଫ୍ରି ଦିନ। ଚାକିରିର ଚିନ୍ତା କରି କରି ସରି ଯାଉଛେ ଟାଇମ୍, ବଢ଼ି ଯାଉଛେ ବୟସ। ହଁ, ଆପଣ ବି ଇ କଥା ଭାବୁଛନ୍ ନା? ବଏଲେ ଟେନସନ୍ ନାଇଁ ନଉନ୍, କାରଣ ଏବେ ଗୁଟେ ଚୁଟକିରେ ଚାଲିଯିବା ଇ ଟେନସନ୍। ଆପଣ ଓଡ଼ିଶାର କେନ୍ସି ବି ଏରିଆର ହେଇଥାଉନ୍, ଆପଣଙ୍କୁ ସହଯୋଗ କରବା ଏଞ୍ଜେଲିନା ଏଣ୍ଟରପ୍ରାଇଜେସ୍। ଅଗରବତୀ ଧୂପକାଠି ମେସିନ୍ ଠାରୁ ନେଇକରି ପେପର ପ୍ଲେଟ୍ ମେସିନ୍ ତକ୍, ଯେନ୍ଟା ଖୁଜବେ ସେଟା ମିଲବା। ଆପଣଙ୍କର ମନପସନ୍ଦର ମେସିନ୍ ନେଉନ୍ ଆର୍ ଆଏଜ୍ ଠାନୁ ମୂଲ କରୁନ୍ ବିଜନେସ୍। ଯୋଗାଯୋଗ କରବା ଲାଗି ଇ ନମ୍ବରକେ ଫୋନ୍ କରୁନ୍।